ଆମର ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣମାନଙ୍କୁ ସ୍ୱାଗତ। ମ୍ୟାରେଜ୍ ସିଜନ୍‌ରେ ଆଉ ଦେଖାଲୁ, ଇହାଦେ ଦେଖୁନ୍ ବାନ୍ଧ ପାଟମାନେ। ଏଇଟା ଆସଲା ଗୁଟେ ସିମେଣ୍ଟ କଲର୍ ଆଉ ମେରୁନ୍ କଲର୍ କମ୍ବିନେସନ୍‌ର ପାଟ, ଯେନ୍ଥିରେ କି ବହୁତ ସୁନ୍ଦର କାରୁକାର୍ଯ୍ୟ ହେଇଛେ। ଏଇଟା ହଉଛେ ଟ୍ରାଭେଲ୍ ଆର୍ଟ। ଏଇଟା ହଉଛେ ତାର ଆଁଚଲ। ଏଇଟା ହଉଛେ ତାର ବ୍ଲାଉଜ ପିସ୍। ଏଇଟା ହଉଛେ ତାର ବଡି। ଏଇଟା ଆସଲା ଗୁଟେ ରାନୀ କଲର୍ ଆଉ ଗୋଲ୍ଡେନ୍ କଲର୍ କମ୍ବିନେସନ୍‌ର ପାଟ। ଏଇଟା ଅଛେ ତାର ଆଁଚଲ। ଏଇଟା ଅଛେ ତାର ବ୍ଲାଉଜ ପିସ୍। ଏଇଟା ଅଛେ ତାର ବଡି। ଏଇଟା ଆସଲା ଗୁଟେ ମେରୁନ୍ କଲର୍ ଆଉ କଫି କଲର୍ କମ୍ବିନେସନ୍‌ର ଟେରାକୋଟା ପାଟ। ଏଇଟା ଅଛେ ତାର ଆଁଚଲ। ଏଇଟା ଅଛେ ତାର ବ୍ଲାଉଜ ପିସ୍। ଆଉ ଏଇଟା ଆସଲା ତାର ବଡି। ଏଇଟା ଆସଲା ଗୁଟେ ରଷ୍ଟ କଲର୍ ଆଉ ପର୍ପଲ୍ କଲର୍ କମ୍ବିନେସନ୍‌ର ନର୍ତ୍ତକୀ ପାଟ। ଏଇଟା ଅଛେ ତାର ଆଁଚଲ। ଏଇଟା ଆସଲା ତାର ବ୍ଲାଉଜ ପିସ୍। ଏଇଟା ଆସଲା ତାର ବଡି। ଏଇଟା ଅଛେ କଫି କଲର୍ ଆଉ ପର୍ପଲ୍ କଲର୍‌ର କମ୍ବିନେସନ୍‌ର। ଏଇଟା ଅଛେ ତାର ଆଁଚଲ। ଏଇଟା ଅଛେ ତାର ବ୍ଲାଉଜ ପିସ୍। ଏଇଟା ଅଛେ ତାର ବଡି। ଏଇଟା ଆସଲା ଗୁଟେ ଗ୍ରୀନ୍ କଲର୍ ଆଉ ପର୍ପଲ୍ କଲର୍ କମ୍ବିନେସନ୍‌ର ପାଟ। ଏଇଟା ହଉଛେ ତାର ଆଁଚଲ। ଏଇଟା ଆସଲା ତାର ବ୍ଲାଉଜ ପିସ୍। ଏଇଟା ଅଛେ ତାର ବଡି। ବହୁତ ହି ସୁନ୍ଦର କଲର୍ ଆଉ ତାର କମ୍ବିନେସନ୍‌ଟା ବି ବହୁତ ସୁନ୍ଦର ଦେଇଛେ, ଗ୍ରୀନ୍‌ରେ ପର୍ପଲ୍ କଲର୍ କମ୍ବିନେସନ୍। ତାର ରେଟ୍ ଦେଖୁନ୍, 15,000 ଟଙ୍କା। ଏଇଟା ଆସଲା ଗୁଟେ ଅରେଞ୍ଜ କଲର୍ ଆଉ କଫି କଲର୍ କମ୍ବିନେସନ୍‌ର। ଏଇଟା ଅଛେ ତାର ଆଁଚଲ। ଏଇଟା ଆସଲା ତାର ବ୍ଲାଉଜ ପିସ୍। ଏଇଟା ଅଛେ ତାର ବଡି। ତାର ରେଟ୍ ଦେଖୁନ୍, 15,300 ଟଙ୍କା। ଏଇଟା ଆସଲା ପର୍ପଲ୍ କଲର୍‌ର ଟ୍ରାଭେଲ୍ ଆର୍ଟ ପାଟ। ଏଥିରେ ପର୍ପଲ୍ କଲର୍ ଆଉ ସ୍କାଏ କଲର୍ କମ୍ବିନେସନ୍ ଦେଇଛେ। ଏଟା ଅଛି ତାର ଆଁଚଲ। ଏଟା ଅଛେ ତାର ବ୍ଲାଉଜ ପିସ୍। ଏଟା ଅଛେ ତାର ବଡି। ଏଟା ଆସଲା ଗୁଟେ ପିଆଜ କଲରର ଆଉ ମେରୁନ୍ କଲର କମ୍ବିନେସନର ବାନ୍ଧ ପାଟ। ଏଟା ଅଛେ ତାର ଆଁଚଲ। ଏଟା ଅଛେ ତାର ବ୍ଲାଉଜ ପିସ୍। ଏଟା ଅଛେ ତାର ବଡି। ଏଟା ହଉଛେ ମ୍ୟାରେଜ ସିଜନ ଲାଗି ପରଫେକ୍ଟ ଶାଢ଼ୀ ମାନେ। ଏଟା ଆସଲା ଆମର ଆଜିର ଭିଡିଓର ଲାଷ୍ଟ ଶାଢ଼ୀ, ଯେନ୍ଟା କି ବହୁତ ସୁନ୍ଦର ଡିଜାଇନ କରାହେଇଛେ। ତାର କଲର ହଉଛେ ରଷ୍ଟ ଆଉ ବ୍ଲାକ୍ ହ୍ୱାଇଟ୍। ଏଟା ହଉଛେ ତାର ବର୍ଡର, ଛୋଟ ବର୍ଡର ଦିଆହେଇଛେ, ପୁରା ନୂଆ ରୂପରେ ଦିଆହେଇଛେ ଶାଢ଼ୀକେ। ଏଟା ଅଛେ ତାର ଆଁଚଲ। ତାର ସାଙ୍ଗେ ଆପଣଙ୍କୁ ତାର ବ୍ଲାଉଜ ପିସ୍ ବି ଦେଖେଇ ଦଉଛେଁ। ଏଟା ହଉଛେ ତାର ବ୍ଲାଉଜ ପିସ୍, ରଷ୍ଟ କଲର। ଏଟା ଆସଲା ତାର ବଡି। ଅଲ୍ ବଡିରେ ଏନ୍ତା କାମ ରହବା, ଅପ୍ ଆଣ୍ଡ ଡାଉନ୍। ଏଟା ହଉଛେ ବିଗ୍ ସପ୍ଟା ଶାଢ଼ୀ। ତାର ରେଟ୍ ଦେଖୁନ୍, 16,250 ଟଙ୍କା। ଆମେ ଆପଣଙ୍କୁ ଆଉ ବି ନୂଆ ନୂଆ ଶାଢ଼ୀ ମାନେ ଦେଖେଇଦେମୁ। ଆପଣମାନେ ଆମର ଚ୍ୟାନେଲ୍କେ ଦେଖୁଥୁନ୍, ଲାଇକ୍ କରୁନ୍, ଭଲ୍ ଭଲ୍ କମେଣ୍ଟ ମାନେ କରବେ, ସେୟାର କରିଦେବେ ଆଉ ସବସ୍କ୍ରାଇବ୍ କରିଦେବେ ଯଦି ନୂଆ ଅଛନ୍ ବୋଲେ।